ଯେନ୍ମାନେ ଭୋଟ ଦେବେ, ଯେନ୍ମାନେ ଯୁବକ, ସେମାନେ ଜାନିଛନ୍ ଯେ ସେମାନେ ତାଙ୍କର ମନୋଜ ମିଶ୍ରକେ ଜିତଉଛନ୍। କିନ୍ତୁ ଯେନ୍ମାନଙ୍କୁ ଲାଗ୍ସି ଯେ ରାଜନୀତିର ଗୁଟେ ଫର୍ମୁଲା ଅଛେ, ମୁଇଁ ଆପଣମାନଙ୍କୁ କହିଦଉଛେଁ, ଗଣିତ ଛାଡ଼ିକରି ଦୁନିଆରେ କେନ୍ସି ଜିନିଷର ଫର୍ମୁଲା ନାଇଁନ। 2 ଗୁଣନ 2 ସମାନ 4 କେବଳ ଗଣିତରେ ହେସି। ଆଉ ବାକି ଦୁନିଆରେ ଯାହା ବି ଅଛେ, ସେଟା ସମସ୍ତେ ନୂଆ ନୂଆ ଫର୍ମୁଲା ବାହାର କରସନ୍। ଇ କଥାଟା ସମସ୍ତେ କ୍ଲିଅର୍ ଥାଉନ୍। ତ ହେଥିର୍ ଲାଗି କହୁଛେଁ ଯେ ସମସ୍ତଙ୍କୁ ଲାଗୁଛେ ଯେ ଇଏ ଗୁଟେ ରାଜନୀତିରେ ନାଇଁ ଥାଇକିରି ହଠାତ୍ କେନ୍ ଆଡ଼ୁ ପଲେଇ ଆସ୍ଲା। ସମସ୍ତେ ଆଜ୍ଞା ହେନ୍ତା କେଜରିୱାଲକେ କହୁଥିଲେ। ଏଛେନ୍କା ବି ମୁଇଁ କହୁଛେଁ, ଲୁକମାନଙ୍କର୍ନୁ ରହବାର୍ ଲାଗି ଘର୍ ନାଇଁନ, ଖାଇବାର୍ ଲାଗି ଚାଉଲ୍ ନାଇଁନ, ତାଙ୍କର ଛୁଆମାନେ ପାଠ୍ ପଢ଼ବେ କେନୁ, କିଛି ନାଇଁ ଜାନି ସେମାନେ, ତାଙ୍କର ଭବିଷ୍ୟତ ଏକଦମ୍ ଅନ୍ଧାର ହେଇକିରି ଅଛେ ପଶ୍ଚିମ ଓଡ଼ିଶାରେ। କେନ୍ଦୁପତର ଯେନ୍ ତୁଲି ଯାଉଛନ୍ ଯେନ୍ ମା ମାନେ, ସେ ଯେନ୍ କେନ୍ଦୁପତରର ମୂଲ୍ୟ ଆପଣମାନେ ଯଦି ଜାନବେ, ବାହାରେ କେତେ ଟଙ୍କାରେ ସେଟା ଯାଇକିରି କେନ୍ତା କାଣା ହେଇକିରି ବିଡ଼ି ଫ୍ୟାକ୍ଟ୍ରି ହେଇକିରି କାଣା ହେଲା ଯେ ହଉଛେ, ଆଉ ସେ ମା ମାନଙ୍କୁ କେତେ ଟଙ୍କା ମିଲୁଛେ, ତ ଇ ସବୁ ଯେନ୍ ଏତ୍କିଟେ କଥା ଅଛେ, ଇ ଯେନ୍ ଦାଦନ ଖଟି ଯାଉଛନ୍, କାଁ ହେଲା ଯେ ଯାଉଛନ୍, ତାର୍ ଯେନ୍ କାରଣଟା ଅଛେ, ଇଟା ଗୁଟେ ଦିନରେ ନାଇଁ ହେଇ। ଯଦି ଆପଣ ଦେଖିବେ, ଇଟା ଗୁଟେ ବର୍ଷ ବର୍ଷର କଥା ଆଏ। 25 ବର୍ଷ ଶାସନ କଲା ପରେ ବି ଯଦି ଆମର ପଶ୍ଚିମ ଓଡ଼ିଶାକେ ବିଲକୁଲ ହିଁ ନାଇଁ ଦେଖି, ଆମର ପଶ୍ଚିମ ଓଡ଼ିଶାକେ ଖାଲି ଗୁଟେ ତାର୍ ମାନେ କାଣା ବଲସନ୍, ଯେନ୍ ୟୁଜ୍ କରବାର୍ ଲାଗି ପଶ୍ଚିମ ଓଡ଼ିଶାଟା ଅଛେ, ଯେ ଆମର ପଶ୍ଚିମ ଓଡ଼ିଶାର ଲୋକମାନେ ନା କେବେ ଅଭିନୟ କରିପାରବେ କେନ୍ସିଥିରେ ଭଲ୍ କରି, ନା କେନ୍ସିଥିରେ କେନ୍ ଅଫିସର ପୋଷ୍ଟରେ ରହିପାରବେ, ନା କେନ୍ ରାଜନୀତିରେ ଏମାନଙ୍କୁ ଆଗକେ ନେଇଯିବା, ନା ଆମର ଅଞ୍ଚଳକେ କେବେ ବିକାଶ କରବେ, କେନ୍ସିଥିରେ ନାଇଁ ଆବାର। ଇ ଯେନ୍ ବୈମାତୃକ ମନୋଭାବ ଅଛେ, ଇଟା ଆମର ଯୁବକମାନେ ଜାନିଗଲେନ ଆଜ୍ଞା। ଏଛେନ୍ ଆଉ ଉସ୍ତାର ନାଇଁ। ଏଛେନ୍କା ଯୁବକ ଜାଗିଛନ୍, ଆଗକେ କାଣା ହେବା ମୁଇଁ ନାଇଁ ଜାନି। ଆପଣଙ୍କର ନିର୍ବାଚନ ମଣ୍ଡଳୀରେ ଆଜି ମୁଖ୍ୟମନ୍ତ୍ରୀ ଆସିକରି ନାମାଙ୍କନ ପତ୍ର ଭରୁଛନ୍, ତାକେ କେନ୍ତା ନଉଛନ୍, କେନ୍ତା କରି ଆପଣ ଚେକମେଟ୍ ଦେବେ? ଦେଖୁନ୍ ଆଜ୍ଞା, ଯେନ୍ମାନେ ତାଙ୍କର୍ ଲାଗି ଲାଗିଛନ୍, ମୁଇଁ ତାଙ୍କର୍ ଦଲ ଲୋକମାନଙ୍କୁ କହବାର୍କେ ଚାହୁଁଛେ ଯେ ଭାଇମାନେ, ଯିଏ ଆମର୍ ମାଟିର୍ ଲାଗି କିଛି ନାଇଁ କରି, ସେମାନଙ୍କର୍ ଲାଗି କାଁ ହେଲା ଯେ କରୁଛନ୍? ଆଜି ନା ହେଲେ କାଲି ତୁମେମାନେ ବୁଝବ ରେ। ଆଜି ନା ହେଲେ କାଲି ତୁମେମାନେ ବୁଝବ, ଆମର୍ ମାଟିର୍ ଲାଗି କିଛି ନାଇଁ କରି ସେ। ବିଜେପୁରରେ ଉଠଲେ, ପଲେଇ ଗଲେ, କାଁ ହେଲା ଯେ? କଣ୍ଟାବାଞ୍ଜି ଏଥିର୍ ଲାଗି ଆଇଛନ୍ ଯେ ଡରି ଗଲେନ। ଆମର୍ ପଶ୍ଚିମ ଓଡ଼ିଶାରେ ଯେନ୍ ଜୟ କୋଶଲ ନାଇଁ ବୋଲୁଛନ୍, ହେଟା ଡରି ଗଲେନ। ଘରେ ଘରେ ଛୁଆମାନେ ଆଜ୍ଞା, ଯେନ୍ ଛୁଆମାନେ ମତେ ଦେଖିକିରି "ଏ ଦାଦା, ଜୟ କୋଶଲ" ବୋଲୁଛନ୍, ଏମାନେ କାଣା ଏଇଟା? ଏଇଟା ହଉଛେ ସେ କଷ୍ଟ, ଯେନ୍ତା ଆମେ ପଡ଼ିଗଲେ ବୁଆ ଗୋ ନାଇଁ ବୋଲସୁଁ, ହେନ୍ତା ଦେଖୁନ୍ ସାର୍, ଜୟ କୋଶଲ ବୋଲୁଛନ୍। ଏଇଟା ହଉଛେ ଆମର୍ ଭିତରର ଅନ୍ତରାତ୍ମାର ଆବାଜ। ଇ ଯେନ୍ ଆବାଜ ବାହାରୁଛେ କିନି ଛୁଆମାନଙ୍କର, ଏଇଟା କାଣା ହେବା କେ ଜାନେ, ହେଥିର୍ ଡରେ ଆଇଛନ୍। ହାର ଜିତ୍ ଦୁନିଆରେ କେହି ନାଇଁ ଜାନି, ଏଥିର୍ ଲାଗି ଯେ ଏଇଟା ଗଣିତ ନୁହେଁ। 2 ଦୁଣେ 4 ନାଇଁ ହୁଏ, 2 ଦୁଣେ 5 ବି ହେଇଯାଏସି ଆଜ୍ଞା ରାଜନୀତିରେ, ସାହିତ୍ୟରେ ବି। ମୁଇଁ ରାଜନୀତି ଅଲଗା ନାଇଁ କହବାର୍, ସାହିତ୍ୟରେ ବି ଆମେ, ମୁଇଁ ତ ଆକ୍ଟର ନା, ମୁଇଁ ଜାନିଛେଁ, ଅଭିନୟ କଲା ବେଲେ ବି ଫର୍ମୁଲା ନାଇଁ ଥାଏ କେନ୍ସି ଜିନିଷରେ। ତ ନ୍ୟାଚୁରାଲି କାଣା ହେବା କାଣା ନାଇଁ ମୁଇଁ ନାଇଁ ଜାନି, କିନ୍ତୁ ଇଟା ସତ୍ କଥା ହେ ଯେ 25 ବରଷ ହେଲାନ ଆମର୍ ଲାଗି, ଆମର୍ ପଶ୍ଚିମ ଓଡ଼ିଶା ଲାଗି କିଛି ନାଇଁ କରିକିରି ବି ଯଦି ଆସିଛନ୍, ତାମାନେ ତାକର୍ ମନ୍ ଭିତରେ କେତେ ଡର୍ ଅଛେ। ଯଦି ଡର୍ ନାଇଁ ଥିତା କିନି ସେ କେଭେ ନାଇଁ ଆଇଥିତେ। ସେ ଡରିଛନ୍। ଆଉ ସେ ଜାନିଛନ୍ ମୁଇଁ ମୁଖ୍ୟମନ୍ତ୍ରୀ ହେ ବୋଲେ ତାଙ୍କର୍ ଯେନ୍ ତନ୍ତ୍ର ଅଛେ, ତାଙ୍କର୍ ଯେନ୍ କଳକାରଖାନା ଅଛେ, ତାଙ୍କର୍ ଯେନ୍ ସବୁ ଲୋକମାନେ ଅଛନ୍, ଡେଫିନେଟଲି ତାଙ୍କର୍ ଲାଗି ଲାଗବେ କେତେ ନି କେତେ। କିନ୍ତୁ ମୁଇଁ ଯେତ୍କି ଭାବୁଛେଁ, ଯଦି ଏଛେନ୍କା ବି ଆମର୍ ଯୁବକମାନେ ଜାଗିଯିବେ ପଶ୍ଚିମ ଓଡ଼ିଶାର, ମୁଇଁ ତ ଆହ୍ୱାନ ଦେମି ଯେ ସଭେ କଣ୍ଟାବାଞ୍ଜି ପଲେଇ ଯାଉନ୍। ଯେନ୍ମାନେ ଜୟ କୋଶଲ ବୋଲୁଛନ୍ ଆର୍ ଘରେ ନାଇଁ ରହିକିରି କଣ୍ଟାବାଞ୍ଜି ଚାଲୁନ୍, ଦେଖଉନ୍ ସେମାନଙ୍କୁ ଜୟ କୋଶଲର ନାରା। ତାପରେ ଯାଇକିରି ଦୁନିଆ ଜାନବା ଯେ ପଶ୍ଚିମ ଓଡ଼ିଶାର ଯୁବକମାନଙ୍କର ଶକ୍ତି କାଣା। ଖାଲି ଘର ଭିତରେ ବସିକିରି ନାରା ଦେଲେ ନାଇଁ ହୁଏ। ମୁଇଁ ଆହ୍ୱାନ କରୁଛେ, କଣ୍ଟାବାଞ୍ଜି ସମସ୍ତେ ପହଞ୍ଚି ଯାଉନ୍, ଆଉ ଆମକୁ ମୁଖ୍ୟମନ୍ତ୍ରୀକୁ ହରାବାର୍କେ ପଡ଼ବା। ଏଇଟା ଆମର୍ ଲାଗି ଚ୍ୟାଲେଞ୍ଜ ଆଏ, ଆମର୍ ପଶ୍ଚିମ ଓଡ଼ିଶା ଲାଗି। ଏଭେ ନାଇଁ ତ ଆଉ କେଭେ ନାଇଁ।